ଆଗକେ ଆଉଥିବାର ଶୀତ୍ ଦିନକେ ଆଖି ଆଗେ ରଖିକରି ନିରାଶ୍ରୟମାନଙ୍କୁ କମ୍ବଲ ବଣ୍ଟା ଯାଉଛେ। ସୁବର୍ଣ୍ଣପୁରର ସ୍ୱେଚ୍ଛାସେବୀ ସଂଗଠନ ଉଡ଼ାଓ ଆଡ଼ୁ ସୁବର୍ଣ୍ଣମେରୁ ପାଖେ ଥିବାର କୁଷ୍ଠାଶ୍ରମର ଅନ୍ତେବାସୀଙ୍କର ସାଙ୍ଗେ ବୁଢ଼ାରଜା ସଂଗଠନ ଠାନେ ଥିବାର ନିରାଶ୍ରୟମାନଙ୍କୁ କମ୍ବଲ ବଣ୍ଟନ କରାଯାଇଛେ। ସଂଗଠନର ମୁଖିଆ ଅରବିନ୍ଦ ବାରିକର ନେତୃତ୍ୱନେ ସଦସ୍ୟ ବଣ୍ଟୁ ଅଗ୍ରୱାଲ, ସନ୍ତୋଷ କୁମାର ମିଶ୍ର, ଜିତେନ୍ଦ୍ର ଜେନା, ଶିବ ପାଟଯୋଶୀ, ହିମାଂଶୁ ଗଡ଼ତିଆ, ନିରୁପମା ବର୍ଜି ଇ ସଭେ ସାମିଲ ହେଇଥିଲେ।